ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବବଲି, ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ତ ସାଙ୍ଗମାନେ, ଆଜକା ଦିନ ହଉଛେ ଗୁରୁବାର, ଆଉ ଆମେ ଟିକେ ବାହାରକେ ଯାଉଛୁଁ। ସ୍କୁଟିରେ ଯିମୁ, ହେତରେ ପୁରା ସ୍କାର୍ଫ ଫାର୍ଫ ପିନ୍ଧିକି ଯିବାର୍ ଲାଗି ପଡ଼ବା, ବହୁତ ଡଷ୍ଟ। ତ କେନ୍କେ ଯାଉଛୁଁ ଆପଣମାନଙ୍କୁ ମୁଇଁ ନେଇକରି ଯିମି। ତ ଆମେ ଆସିଛୁ ଦୋସା ପ୍ଲାଜା, ନାଇଁ ମାମା? ମୁଇଁ ଗେମ୍ ଖେଲମି। ଗେମ୍ ଖେଲବା? ଗେମ୍ ଖେଲମି କହୁଛେ। ସପିଂ। ଏଟା ହେଲା ମେନ୍ୟୁଟା। ଦୋସା, ଦୋସା, ମେନ୍ କୋର୍ସ ବି ଅଛେ, soup, starter, rice, noodles, ପାવ ଭାଜି, ଛୋଲେ ଭଟୁରେ, ପିଜ୍ଜା, ଫୁଡ୍ ପ୍ଲାଜା। ଏଟା ନୂଆ ଏଡିସନ୍ ହେଇଛେ। ତ ସାଙ୍ଗମାନେ, ଦେଖୁନ୍, ଏଠାନେ ଆମର୍ ଦୋସା ଆଉ ମେଦୁ ବଡ଼ା ଅର୍ଡର କରାହେଇଥିଲା, ତ ପଲେଇ ଆସଲା ଆଉ ଅନିଅନ୍ ଦୋସା। ଆଉ ଏଇଟା ୟୁଟ୍ୟୁବରେ ମୁଇଁ ଜଣଙ୍କର ବ୍ଲଗ୍ ଦେଖ୍ସି, ତ ସେ ବନେଇଥିଲେ ଆଜି ମସାଲା ଦୋସା। ତ ଦେଖିକରି ମତେ ବି ଖାଇବାର୍ ଲାଗି ବହୁତ ଇଚ୍ଛା ହେଲା, ତ ହେଥିର୍ ଲାଗି ଆମେ ଏଇଟା ଦୋସା ଖାଇ ଆସିଛୁ। ହେଲା? କୁନୁର ବାରି। ନାଇଁ। ସିଧା ପିନ୍ଧିଛୁ। ସିଧା। ब्लॉक टाइप का लग रहा है तो। ଦେଖମା। चलो। ସିଧା ପିନ୍ଧିଛୁ। हाँ, तो ड्रॉप मत दीजिए, खाली टैबलेट खाइए और चिंगम थोड़ा चलाइए। ଖାନା ପିନା ସରିଗଲା। ସପନା ଚାହା ପିଉଛନ୍, ଆଉ ଚାହା ପିଇ ସାରିଲେ ଆମେ ଯିମୁ। କାଇଁ ଯିମା? କାଇଁ ଯିମା? ଯିମୁ, ଯିମୁ, ଯିମୁ। ଆଉ ଦେଖମା, ଇଆଡୁ କେନ୍ଦ୍ରେ ଯିମା। ତ ଦେଖୁନ୍, ଏଠାନେ ବଢ଼ିଆ ବଢ଼ିଆ କପ୍ କେକ୍, ମଫିନ୍ ସବୁ ମିଲୁଛେ। ଆଉ ଏଇଟା ହେଲା ଗେମ୍ ଜୋନ୍, ନାଇଁ ମାମା? ଆମେ ଆର ଗେମ୍ ଜୋନ୍‌କେ ଯିମା, ଚାଲ୍। ଏଇଟା କୋର୍ଟ। ତ ଏଇଟା ଆମେ ସେଲୁନ୍‌କେ ଆସିଛୁଁ। ହେୟାର ଫେସିଆଲ ପରେ ଥ୍ରେଡିଂ କରମି, ଥ୍ରେଡିଂ। ଆଇବ୍ରୋ ସେଭ୍ କରିଦେଲି। ଆଉ ଦେଖୁନ୍, ଆଉ double dose vaccination certificate is necessary to enter the mall. ସାଙ୍ଗମାନେ, କୁନମୁନକେ ମୁଇଁ ଛାଡ଼ିଦେଲି ତାର ଗେମ୍ ଜୋନ୍ରେ। ଆଉ ଗେମ୍ ଜୋନ୍ କହିଲେ ଫୋରମ୍ ଗ୍ୟାଲେରିଆ ମଲ୍ରେ ଯେନ୍, ଦେଖୁନ୍, ଟୋନି ଲ୍ୟାଣ୍ଡ ଯେନ୍ ଖୋଲିଛେ ନ, ଛାଡ଼ିଦେଲି। ଆଉ ମୋର୍ ରିଲାଏନ୍ସରୁ କିଛିଟା ମାର୍କେଟିଂ ତାମାନେ କରବାର ଅଛି, ତ ମୁଇଁ ଯାଉଛେଁ। ଆଉ ଦେଖୁନ୍, ଇଟା ସବୁ କନଷ୍ଟ୍ରକ୍ସନ୍ ଚାଲିଛେ। ଆଉ କେତେ ଦିନ ଲାଗ୍ବା, ବୋଧେ ବର୍ଷେ ଭିତରେ ସବୁ ରେଡି ହେଇଯିବା। ତ ମୋର୍ ଥ୍ରେଡିଂଟା ବି କରିଛେଁ, ତ କେନ୍ତା ଲାଗୁଛେ କହେବେ। ଆଉ ଡାର୍କ ସର୍କିଲ୍ ଦେଖୁନ୍, ଜର୍ ଆନଲା ଯେ କେତେ ବଢ଼ି ଯାଇଛେ। ହାଏ କହିଦେ। ଏ ଦେ, ପଡ଼ିଗଲା, ପଡ଼ିଗଲା। ତ ଇଟା ଆମେ ଆସ୍ଲୁ ଆଉ ଦେଖୁନ୍, ପିଆଜର ପକୁଡ଼ି ହଉଛେ, ପିଆଜ ତାମାନେ ଶାଗର। ଆଉ ରୁଟି କରବାର୍ ଲାଗି ଇଚ୍ଛା ନାଇଁ ହେଲା ପାଗ୍ ବି, ତ ପକୁଡ଼ିର ପାଗ୍ କରିଛେ। ଆଉ ଦୁଇ ଭାବୁଛି ଖାଉଛନ୍। ତ ସାଙ୍ଗମାନେ, କାଲିର ବ୍ଲଗ୍କେ ମୁଇଁ ଇଟା ଆଜି କଣ୍ଟିନ୍ୟୁ କରୁଛେଁ। ଆଉ ଆଜକା ଦିନ ହଉଛେ ଶୁକ୍ରବାର, ଆଉ ଇଟା ଟାଇମ୍ ହେଇଗଲାନ 8:30। ତ ଏଇଟା ରେଲୱେ ଷ୍ଟେସନ ଯାଉଛୁଁ, ଆଉ କିଏ ଆସବେ, କାଣା ସରପ୍ରାଇଜ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। କୁନମୁନ ମୁଇଁ ଆମର ଗେଷ୍ଟ ମାନଙ୍କୁ ନେଇ ଯାଉଛୁ, ନାଇଁ ମାମା? ତ କିଏ ଆସବେ କାଣା ଜାନବାର ଲାଗି ବ୍ଲଗ୍ଟା ଲାଷ୍ଟ ଯାକ ଦେଖୁନ୍। ତ ସାଙ୍ଗମାନେ ଦେଖୁନ୍, ଆମେ ଏଇଟା ରେଲୱେ ଷ୍ଟେସନ ପହଞ୍ଚି ଗଲୁନ। ଆଉ ଟାଇମ୍ ହେଇଛେ ଏଇଟା 9 ବାଜିକରି 18 ମିନିଟ୍। ଆମର ଟ୍ରେନ୍ ପହଞ୍ଚିବା, ଆମେ ରିସିଭ୍ କରମୁ 9 ବାଜିକରି 35 ମିନିଟ୍ରେ। ତ ଲାଗବା 4 କି 5 ନମ୍ବର ପ୍ଲାଟଫର୍ମରେ। ତ ଯାଉଛୁ ଦୌଡ଼ି ଦୌଡ଼ି। ଆଉ 10 ମିନିଟ୍ ଗଲେ ଟ୍ରେନ୍ ପହଞ୍ଚିବା। ଆଉ ଟାଇମ୍ ହେଇଛେ ଏଇଟା 9 ବାଜିକରି 25 ମିନିଟ୍। ଆଉ ପ୍ଲାଟଫର୍ମରେ ବହୁତ ସାରା ଭିଡ଼, ବହୁତ ବେଲେ ଭିଡ଼ ତ ଅଛନ୍। ଆଉ ଆନାଉନ୍ସ ହେଲାନ। ଜଗଦଲପୁର ହାୱଡ଼ା ସମଲେଶ୍ୱରୀ ଏକ୍ସପ୍ରେସ 4 ନମ୍ବର ପ୍ଲାଟଫର୍ମରେ କିଛି ସମୟ ମଧ୍ୟରେ ପହଞ୍ଚିବ। यात्रीगण कृपया ध्यान दें, गाड़ी संख्या 1। ଦେଖୁନ୍ କିଏ ଆସିଛନ୍। ମୋର୍ ମାମା, ମୋର୍ ମା। ଆସିଗଲେ ନା, ମୁଇଁ ଘରକେ ଯାଇକରି କଥା ଲାଗୁଛେ। କିଏ ଆଇଲେ ରେ ଗୁନମା? ହଁ। ତ ସାଙ୍ଗମାନେ ଦେଖୁନ୍, ଇଟା ମୋର୍ ମା ଯେ ପରଟା ଖାଇକରି ଆଇଛେ, ତ ଗରମ ପଖାଲ ତାଲି ରଖିଦେଇଥିଲେ, ଏଇଟା ଟମାଟୋ ପୁଡଉଛେ, ଆଉ ସନ୍ତଲା ସୁନ୍ତଲି ସବୁ ଇଟା ଇଆଡ଼େ ଅଛେ। କିଏ ଆଇଛନ୍ ଲୋ? ପାଣ୍ଡୁ, ପାଣ୍ଡୁ, ପାଣ୍ଡୁ। ମାଗୋ। ମୁନ୍, କେନ୍ ମାନେ ଆଇଛନ୍? ତ ସମସ୍ତେ ଆସିକରି ଇଟା ଖାନା ପିନା ସରଲାନ, ଆଉ ଆଜିର୍ ବ୍ଲଗ୍ଟା ଇନ ରଖୁଛେ। ଆଶା କରୁଛେ ଆଜିର୍ ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ପ୍ଲିଜ ମୋ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବା ଲାଗି ନାଇଁ ଭୁଲବେ। ବାଏ ବାଏ କହିଦିଅ। ବାଏ। ମାନି ବାଏ। ନି।